ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ୍ କର। ହେ ନନୀ। ହଁ। ବାବା ମୋର୍ ଡାକ୍ ଶୁନଲେ କି ନାଇଁ ଯେ? ମାମୁଁ ଘରକେ ଟିକେ ପଚର ତ ଲୋ ବନି। ମାମୁଁ ଗୋ। ଓ, ଓ! ମୋର୍ ବହୁର ଡାକ୍ ଶୁନଲେ କାଁ ଗୋ ମାମୁଁ? ତମର ବହୁର ଡାକ୍? ହଁ। ଏ ମା, ବିଲକୁଲ ନାଇଁ ଉଲ୍ଟିଲେ। ଚିନା ଲୋ ବହୁ। ଓ କଲି ଲୋ। ମହାପୁରୁ ତମର ଡାକ୍ ନାଇଁ ଶୁନଲେ। ହିମା, ସତ ଲୋ ନନୀ? ହଁ। ଚିନା ଗୋ ମାମୁଁ। ଓ। ଆର୍ କେନ୍ତା ଗୋ ଡାକଲେ ଶୁନବେ ବୋଲୁଛେଁ? ଏ ମା, ମନ ଧ୍ୟାନ ଦେଇକିରି ଡାକ। ସତେ? ହଏ। ମାମୁଁ ଗୋ। ଓ। ମନ ଆର୍ ଧ୍ୟାନ, ହଁ, ଦେଇକରି ଡାକଲେ ଶୁନବେ। ଆର୍ ହେନ୍ତି ଶୁନବେ କାଁ ରେ ମା? ସତେ ଗୋ ମାମୁଁ। ହେ, ହେ। ହେ ପିଲା। ହଁ। ହରେ ନୀଳାଚଳେ ବସି ନୀଳାଚଳିଆ। ହେ। ଆରେ ଦୁଃଖ। ମାମୁଁ ଗୋ। ଓ, ଓ। ଲା, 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 ଲା। ହରେ ନୀଳାଚଳେ ବସି ନୀଳାଚଳିଆ, ନୀଳାଚଳେ ବସି ନୀଳାଚଳିଆ, ଲୀଳା ଦେଖୁଛ ହରି, ହେ ତୁମେ ଲୀଳା ଦେଖୁଛ ହରି। ହେ ପିଲା, ହଁ। ଆଜି ବି ରଡ଼ବାକେ ପଡ଼ବା ନାଇଁ କାଁ? କାଁ କରବୁ ରେ ମା, ସଲୋ, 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 ହଁ। ଏଇ ମତେ ଦେଲ ନ କାଏଁ ଫାଶୀରେ, ହେ କାହ୍ନୁ କୃଷ୍ଣ କେଶବ ହରି। ମତେ ଦେଲ ନ କାଏଁ ଫାଶୀରେ, ହେ କାହ୍ନୁ କୃଷ୍ଣ କେଶବ ହରି। ମାମୁଁ ଗୋ। ହେ ପିଲା, ହଁ। ବାବା ମୋର୍ ଡାକ୍ ଶୁନୁଛନ୍ କି ନାଇଁ ବୋଲୁଛେଁ? ଏ ମା, ଭିତରୁ ବାହାରି ଆଉଛନ୍, ଫେର୍ ଭିତରକେ ଢୁକି ଯାଉଛନ୍, କେନ୍ତା? ସତେ ଗୋ ମାମୁଁ। ହେ! କେନ୍ତା ଡାକଲେ ସେ ଶୁନବେ? ଏ ମା, ଏକବାର ମନ ଦେଇଦିଅ, ପରଛା ଦେଇଦିଅ ତ ବାବାକେ। ହେ ମା, ସତେ ଗୋ। ହେ! ହେ ପିଲା, ହଁ। ମୁଇଁ ତ ଜାନିଛ ଛୁଆଟେ। ହଁ। କାଣା ଜାନମି ଯେ, କେନ୍ତା ଗୋ ଡାକମି କୁହ ତ? ଏ ମା, ମନେ ଛୁଆ ହେଇଛ। ହଁ। ମାମୁଁ ଗୋ, ନାଇଁ ଜାନି ପୂଜା ଧଜା ହୋ, ଜାନିଛେଁ ତୋର ନାଁ ଗାଇ, ସାହା ହୋଇଥିବୁ ମତେ, ଭୁଲି ନାଇଁ ଯିବୁ। ନାଇଁ ଜାନି ପୂଜା ଧଜା ହୋ, ଜାନିଛେଁ ତୋର ନାଁ ଗାଇ, ସାହା ହୋଇଥିବୁ ମତେ, ଭୁଲି ନାଇଁ ଯିବୁ ତୁଇ। ମତେ ଦେଲ ନ କାଏଁ ଫାଶୀରେ, ମୁଇଁ ତ ମରୁଛେଁ ଝୁରି ଝୁରି। ମତେ ଦେଲ ନ କାଏଁ ଫାଶୀରେ। ହେ ନନୀ, ହେ ମତେ ଦେଲ ନ କାଏଁ ଫାଶୀରେ, ହେ କାଏଁ। ମାମୁଁ ଗୋ। ହେ ପିଲା, ବାବା ମୋର୍ ଡାକ୍ ଶୁନଲେ କି ନାଇଁ ବୋଲୁଛେଁ? ଏ ମା, ବିଲକୁଲ କେନ୍ତା ଯେ ଆର୍ ଆଖି ନାଇଁ ଦେଖଲେ ଆଜି। ସତେ ଗୋ ମାମୁଁ? ହେ! ହଁ। ହେ ପିଲା, ହଁ। ବାବାକେ ଡାକଲେ ବି ଶୁନସନ୍, ହଁ। ଆର୍ ନାଇଁ ଡାକଲେ ବି ଶୁନସନ୍। ହଁ, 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 ହଁ। ହେନ୍ତା ଥି ବି ଆର୍ କେତେ ରଡ଼ମି କୁହ ତ? ହଁ। ହଁ। ଏ ମା, ମାତାକେ ହେଲେ ଡାକି ଦିଅ। ମାମୁଁ ଗୋ। ଓ। ଡାକବାର ଇଚ୍ଛା ଥିଲେ ବି ମନ ନାଇଁ ଡାକ ବୋଲୁଛେ। ନାଇଁ ବୋ, ପାଖେ ଅଛି। ହଁ। ହଏ, ହଏ। ହଁ। ବାବା ମାନେ ଭିରକି ଦଉଛନ୍ କେନ୍ତା ଯେ। ମୁଇଁ ତ ନାଇଁ ବୋ, ଠିକ୍ ଅଛି, ଠିକ୍ ଅଛି। ହେନକେ ଯା, ହେନକେ ଯା। ହେନେ ଗା, ହେନେ ଗା ନା ହେ। ମାମୁଁ ଗୋ। ମାକେ ଦେଖମି ବୋଲି ଆସିଛେ ଧାଇଁ। ମାମୁଁ ଗୋ। ମାକେ ଦେଖମି ବୋଲି ଆସିଛେ ଧାଇଁ। ଦେଖା ଟିକେ ଦେବୁ କି ନାଇଁ ଗୋ ମା। ମାମୁଁ ଗୋ। ମୋର୍ ଶୁଭୁଛେ କି ନାଇଁ? ଶୁଭା ଏ ମା, ବାଧା ଶୁଭା, ବାଧା ଶୁଭା। ହେ ପିଲା। କେନ୍ତା ଲାଗୁଛେ ମତେ ଜାନିଛ? ଏ ମା, କେନ୍ତା ଲାଗୁଛେ? ମାମୁଁ ଗୋ। ହଁ। ହେନ୍ତା ଲାଗୁଛେ ଯେ, ହଁ, ଇ ଧରତୀ ଫାଟି ଯାଏତା। ହଁ। ଆର୍ ମୁଇଁ ପଶି ଯାଏତି। ଏ ମା, ଇ ମାଟି ଫାଟି ଯାଉ ଆର୍ ମୁଇଁ ପଶି ଯାଏତି ଭଲିଆ ମତେ ବି ଲାଗୁଛେ। ସତେ? ହେ। ମାମୁଁ ଗୋ। ହଁ। ମାକେ ଦେଖମି ବୋଲି ଆସିଛେ ଧାଇଁ। ଦେଖା ଟିକେ ଦେବୁ କି ନାଇଁ ଗୋ ମା। ଡାକ୍ ମୋର୍ ଶୁଭୁଛେ କି ନାଇଁ? ମାକେ ଦେଖମି ବୋଲି ଆସିଛେ ଧାଇଁ। ଦେଖା ଟିକେ ଦେବୁ କି ନାଇଁ ଗୋ ମା। ଡାକ୍ ମୋର୍ ଶୁଭୁଛେ କି ନାଇଁ? ମାମୁଁ ଗୋ। ହଁ। ହେ ପିଲା। ଓ। ଯଦି ସଂସାରେ ମା ଯଦି ଗୁଟେ ଝିର୍ ଡାକ୍‌କେ ନାଇଁ ଶୁନଲା। ଆଚ୍ଛା। ହଁ? ହଁ। ଯଦି ମା ହେଇକରି ଝିର୍ ଦୁଃଖକେ ନାଇଁ ବୁଝଲା। ହଁ। ତାହେଲେ ଇ ସଂସାରେ ଆର୍ କିଏ ବୁଝବା କୁହ ତ? ଏ ମା, ଆର୍ କେହେ ନାଇଁ, ମାର୍ ବିନା ଆର୍ କେହେ ନାଇଁ, ମା ବାଧ ଶୁନବା। ପିଲା। ହଁ। ହର୍ ଜନମ ତୁଇ ଦେଇଛୁ, ତୁଇ ମତେ ପାଲିଛୁ, ତୁଇ ଏକା ମୋର ଆସରା। ଜନମ ତୁଇ ଦେଇଛୁ, ତୁଇ ମତେ ପାଲିଛୁ, ତୁଇ ଏକା ମୋର ଆସରା। ତୁଇ ଯଦି ମତେ ସାହା ନାଇଁ ହେବୁ, କିଏ ଆରୁ ହେବା ସାହାରା? ଜନମ ତୁଇ ଦେଇଛୁ, ତୁଇ ମତେ ପାଲିଛୁ, ତୁଇ ଏକା ମୋର୍ ସାହାରା। ତୁଇ ଯଦି ମତେ ଦୟା ନାଇଁ ହେବୁ, କିଏ ମତେ ହେବା ଆସରା ଗୋ ମା? କିଏ ମତେ ଦେବା ସାହାରା? ମାକେ ଦେଖମି ବୋଲି ଆସିଛେ ଧାଇଁ, ଦେଖା ଟିକେ ଦେବୁ କି ନାଇଁ ଗୋ ମା? ଡାକ୍ ମୋର୍ ଶୁନୁଛୁ କି ନାଇଁ? ବିଧା ହେଇଗଲେ। ମାମୁଁ ଗୋ। ଓ! ଇନେ କେନ୍ତାଟା ଗୁଟେ ଅଛେ ଜାନିଛୁ କାଁ? ଇନେ କେନ୍ତାଟା ଗୁଟେ ଅଛେ ଜାନିଛୁ କାଁ? କେନ୍ତାଟା? ପୁରା ସେ ମାକଡ଼ ଏନ୍ତା ଦିଶୁଛେ। ହେନ୍ତା କାଁ? ହଁ। ଏ ମାଛାର ତୋଟା ଗୁଟେ। ମାକଡ଼ ଏନ୍ତା ଦିଶୁଛେ ଆର୍ ପୁରା କଟିଂ କରୁଛେ ସେ। ଏ ମାଛାର ତ ଛାଡ଼ ଗୁଟେ। ସତେ ଗୋ ମାମୁଁ।